ସନ୍ଧ୍ୟା ହେଇଗଲେ ସମକିରର୍ ମନ୍ ଲାଗ୍ସି କିଛି ଗୁଟେ ଚଟପଟା ଖାଇବାର୍ ଲାଗି। ଆର୍ ଚଟପଟା ଆଇଟମ୍ ଭିତରେ ଫାଷ୍ଟଫୁଡ୍ ହେଉଛେ ସମକିରର୍ ବେଶୀ ପସନ୍ଦ, କାଏଁଯେ କି ବହୁତ ଫାଷ୍ଟ ହେସି ଆର୍ ଗରମା ଗରମ। ଆଏଜ୍ ଆମେ ଆସିଛୁ ରୁଗୁଡ଼ିଖାଲ ସାହୁ ଫାଷ୍ଟଫୁଡ୍, ଯାହାଙ୍କର ଖାନା କି ନିଟ୍ ଆଣ୍ଡ କ୍ଲିନ୍, ବହୁତ ଟେଷ୍ଟି ଆର୍ ଦାମ ବି ବହୁତ ବଢ଼ିଆ। ଆମର୍ ଚ୍ୟାନେଲ୍ ହେଲା, ତୋ ନିଜର ଚ୍ୟାନେଲ୍ ବନେଇ। ଆଜ୍ଞା ଜୁହାର, ମୁଇଁ ତ ଲୁଇସିଆର, ବାକି ସାହୁ ଫାଷ୍ଟଫୁଡ୍ ସେଣ୍ଟର ବହୁତ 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 ଭଲ୍ ଲାଗ୍ସି। ତାଙ୍କର ପ୍ରାଇସ୍ କଷ୍ଟ ବହୁତ ସୁନ୍ଦର, ବହୁତ କମ୍ ଦାମରେ, ଲେକିନ୍ ଟେଷ୍ଟି ଏତେ ଭଲ୍ ଲାଗ୍ସି ଯେ ରେଷ୍ଟୁରାଣ୍ଟ ମାନେ ବି ଫେଲ୍ ହେଇଯିବେ। ଯେନ୍ ଜିନିଷ୍ ଦେସନ୍, ସାୟଦ୍ ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ ରେଷ୍ଟୁରାଣ୍ଟ ମାନେ ବି ନାଇଁ ଦେଇପାରନ୍। ଧନ୍ୟବାଦ ଦେମି ଆମର୍ ସାହୁ ଫାଷ୍ଟଫୁଡ଼ର ଯେନ୍ ଅଶୋକ ଭାଇକେ, ଏତେ ସୁନ୍ଦର ଟେଷ୍ଟି ବନଉଛନ୍ ଖାନା, ବହୁତ ସୁନ୍ଦର ଲାଗ୍ସି। ଆର୍ ତାକର୍ ପ୍ରାଇସ୍ ବି ବହୁତ କମ୍ ରଖିଛନ୍, ଯେନ୍ଟାକି ଗୁଟେ ସାଧାରଣ ମନୁଷ୍ୟଟେ ବି ଆରାମସେ ଗୁଟେ ଫାଷ୍ଟଫୁଡ଼ଟେ ଖାଇପାରବା। ଇଟା ଦେଖଲେ ଜାନବି ଲୋ। ଆଉ ଇଭିନିଂ। ଆମେ ବୁଡ୍ଡାରୁ ଆଇଥିଲୁ, ଆଉ ଏନ୍ତା ଇଭିନିଂ ଟାଇମ୍ରେ ଟାଇମ୍ ପାସ୍ କରବାର୍କେ ସବୁବେଲେ ଏନ୍ତା ଖାଇକେ ପଲେଇ ଆସୁଁ। ଇନର୍ ଟେଷ୍ଟ ସାଙ୍ଗେ ଖାଦ୍ୟ ବି ବହୁତ ହାଇଜେନିକ୍ ଆଉ ଭଲ୍ ଲାଗ୍ସି ଖାଇବାର୍କେ ବି। ବହୁତ ଟେଷ୍ଟ ଅଛି, ଭଲ୍ ଅଛି। ପ୍ରାଇସ୍ କେନ୍ତା ଅଛି? ପ୍ରାଇସ୍ ମିଡ଼ିୟମ୍ ରହୁଛେ, ବହୁତ ବଢ଼ିଆ, ମାନେ ସୁଲଭ ରେଟ୍ ମିଲୁଛେ, ଯେନ୍ତା ସବେ ଖାଇ ପାରବେ ଠିକ୍ ଠାକ୍, ସବୁ ବଢ଼ିଆ। ଆମେ ଲୁଇସିଆଁରୁ ଖାଇବାର୍ ଲାଗି ଆସିଥିଲୁ। ଇନର୍ ଯେନ୍ ଫାଷ୍ଟଫୁଡ଼ଟା ଯେନ୍ ଅଛେ, ଫାଷ୍ଟଫୁଡ଼ ଭଲ୍ ଲାଗ୍ସି। ଲୁଇସିଆଁରେ ଯେନ୍ ବି ଆଗରୁ କରୁଥିଲେ, ସେମାନଙ୍କରନୁ ଇମାନଙ୍କରଟା ବହୁତ ଭଲ୍ ଲାଗ୍ସି। ହେଥିର୍ ଲାଗି ଆମେ ଲୁଇସିଆଁ ଛାଡ଼ିକିରି ଇନକେ ଖାଇ ଆଉଛୁ। ଆର୍ ଇନ ବହୁତ ଇଭିନିଂ ଟାଇମ୍ରେ ବହୁତ ଭିଡ଼ ହେସନ୍, ମର୍ଣ୍ଣିଂ ଟାଇମ୍ରେ ବହୁତ ଭିଡ଼ ହେସନ୍। ଇନ ଯେନ୍ ଫ୍ୟାମିଲି ହଉ କି ଯେ ହେଲେ ବି ଇନକେ ଆସିକିରି ଖାଉଛନ୍। ଆର୍ ସଦାବେଲେ ଇନର୍ ଭିଡ଼, ସଦାବେଲେ ଯାହା ଦେଖିବେ ବେଲେ ଏତ୍କି ସଦାବେଲେ ଭିଡ଼ ହଉଥିସି। ପ୍ରାଇସ୍ ଭଲ୍ ଅଛେ। ଅଲଗାରେ ଦେଖିବେ ବେଲେ, ଲୁଇସିଆଁରେ ଦେଖିବେ ବେଲେ 60 ଟଙ୍କା, 50 ଟଙ୍କା ନେଇକିରି ଗୁଟେ ହାଫ୍ ପ୍ଲେଟ୍ରେ ବି କମ୍ ଦେବା ଭଲିଆ ଲାଗ୍ସି। ଇନ ଗୁଟେ ହାଫ୍ ପ୍ଲେଟ୍ରେ ବି ମିନିମମ୍ ତୁମର 100 ଟଙ୍କା ଖାଇଲା ଭଲିଆ ଲାଗ୍ବା, ନିଜକେ କମ୍ଫର୍ଟେବଲ୍ ବି ଲାଗ୍ବା। ଇନ ଯେନ୍ ଟେଷ୍ଟଟା ଦଉଛନ୍ ଏମାନେ। ଇଟା ଦେଖଲେ ଜାନବି ଯୋ। ଫାର୍ଷ୍ଟ ଆଇଥିଲି ମୁଇଁ ଚିକେନ୍ ଚାଉମିନ୍ ଖାଇ ଏଠାନ୍କେ। ସବୁ ଆଇଟମ୍ ମାନେ ଭଲ୍ ବନାସନ୍, ବହୁତ୍ ଟେଷ୍ଟ ରହେସି ଏ ଜାଗାରଟା। ଆଉ ରେଟ୍ ବି ଠିକ୍ ଦେସନ୍। ସବୁ ବଢ଼ିଆ ଲାଗ୍ସି ସବୁ, ମଞ୍ଚୁରିଆନ୍, ଏଗ୍ ରୋଲ୍, ସୁପ୍, ଚିକେନ୍, ସବୁ ବହୁତ୍ ବଢ଼ିଆ ଟେଷ୍ଟ ରହେସି ଏଠାନର୍। ତେତେଲଖୁଣ୍ଟିନୁ ଆଇଛୁଁ। ଖାନା କେନ୍ତା ଅଛେ? ବହୁତ ଭଲ୍ ଅଛେ। ପ୍ରାଇସ୍? ଇଥର ପ୍ରାଇସ୍ ବି ବହୁତ ଭଲ୍ ଅଛେ, ଆମେ ଇନକେ ଡେଲି ଆଏସୁଁ। ସାହୁ ଫାଷ୍ଟ ଫୁଡ୍, ଡୁଙ୍ଗରିଖାଲ। ମୋର୍ ନାଁ ହଉଛେ ଅଶୋକ ସାହୁ, ଆମର୍ ଗାଁ ହଉଛେ ଝାରବନ୍ଧଲି, ରୁଗୁଡ଼ିଖାଲରେ ଆମର୍ ଦୁକାନ ଅଛେ ସାହୁ ଫାଷ୍ଟଫୁଡ୍। ବଲାଙ୍ଗୀର ଆଡ଼ୁ ଆଇଲେ ଆର୍ମି ଢାବା ଆଗେ ଅଛେ 100 ମିଟରର ସାହୁ ଫାଷ୍ଟଫୁଡ୍, ଆଉ ବରଗଡ଼ ସାଇଡ଼ରୁ ଆଇଲେ ରଥ ଢାବାର ଆଗେ ଅଛେ। ଦୁକାନ ଲକଡାଉନ ପରେ ଦିଆହେଇଛେ। ହଁ, କାମ କରୁଥିନି ଆଘନୁ ରେଷ୍ଟୁରାଣ୍ଟରେ। ପ୍ରାଇସ୍ ମାନେ କେନ୍ତା ଅଛେ? ପ୍ରାଇସ୍ ଠିକ୍ ଅଛେ ସବୁ। ପକୋଡ଼ା 50 ଟଙ୍କା ଅଛେ ହାଫ୍ ପ୍ଲେଟ୍, ଚିକେନ୍ ଚାଉମିନ୍ 60 ଟଙ୍କା, ସାଧା ବାଲା 40 ଟଙ୍କା। କେତେନୁ କେତେ ଖୁଲୁଛ? ସକାଲୁ ମର୍ଣ୍ଣିଂରେ ଦୋସା ଆଉ ଇଟଲି ହେସି, 7ରୁ 12 ବଜେ ତକ୍। ଆଉ ଇଭିନିଂରଟା 3ରୁ ରାତି 10 ବଜେ ତକ୍ ଫାଷ୍ଟଫୁଡ୍। ଥରେ ଆସିକି ଦୁକାନକେ ଭିଜିଟ୍ କରୁନ୍, ଖାନାର ବି କ୍ୱାଲିଟି ଅଛେ, ରେଟ୍ର ବି ପ୍ରାଇସ୍ ଠିକ୍ ଅଛେ।